କହିନେବା। ପିଟିଯିବା। କିଏ କହିନେବା। ପିଟିଯିବା। ପୁରା ପଛାଡ଼େ ପଙ୍ଖା ଲାଗିଯିବା। ହଁ। ବାବୁରେ। ହଁ, ହଁ, ହଁ। କୀର୍ତ୍ତନ ତ ଦେଖଲୁ। କୀର୍ତ୍ତନ ଦେଖଲି ଆର୍ ଶୁନଲି ଭି। ହଁ, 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 ହଁ। ଗୀତା ଗୋଟେ ପୁରା ସଫା ସଫା ହଉଛେ। ହଁ, ହଁ, ହଁ। ଏକରେ ଖିତାକେ ଜାହାନ ଜାହାନ କରି କରୁଛେ। ଅଣ୍ଟଡ଼ା। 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 ଯେ ନାକେ ଅଣ୍ଟଡ଼ା। ଅଣ୍ଟଡ଼ା। ତାକେ କହେସି ଅପଣ୍ଟଡ଼ା। ଅଣ୍ଟଡ଼ା। କ୍ଲିୟର, କ୍ଲିୟର ବୋଲ। ଯାମନ ଯେପରି ତା ପାଇଁ ସେପରି ଫଳ ଥୋଇଥାଏ ବିଶ୍ୱ। ହଁ, ଜିଭା ବୁଝିଲ କି ନି? ହଁ, ହଁ। ଜଷ୍ଟ ଟିକେ ଯାକି ଲଟକି ଛିରଟେ ବୁଝିଲଟା, ଏଟା କାଟବାର ପଡ଼ବା। ହଁ, ହଁ। ଏଟା ଇଏ କାଟିଲେ ନା କା? ହଁ, କ୍ଲିୟର ହେ। ଅଣ୍ଟଡ଼ାଟା ପୁରା ଅନ୍ତରା ହେବା ତାପରେ। କାଁ ନା ଅଣ୍ଟଡ଼ା ହେସି। ହଁ। ଆର୍ ଯେନ୍ ବାଜନା କ୍ଲିୟର କ୍ଲିୟର। ହଁ। ଇଟା ପରେ ବାଜନା। ବାବୁ ଭାଇ ବଏଲା। ଏନ୍ତେ କରି ପୁରା ଇଆଡ଼େ। ହଁ, ହଁ। ଏ ସୁନା ଅଛେ ବୋଲି ଅଣ୍ଟା ଦି ପିନ୍ଧସୁ ବଏଲା। ହଁ। ଆରେ ଯଦି ସୁନା ଗୁଟେ କେଡ଼େ ମୂଲ୍ୟବାନ ଜିନିଷ ଆଏ। ଆରେ ଅତିଶୟ ଯଦି ସୁନା ରଖିଥିବୁ ବୋଲେ ଆର୍ କେନେ ପିନ୍ଧବୁ? ହେଟା ଘରେ ଯଦି ରଖଲେ କା କାମ ଦେବା କେ? କଲା ନା ପଡ଼ିଯା। ଅଛେ ଯେହେତୁ ଯେତେ ପାରୁଛେ ପିନ୍ଧ ଲଗା। ଅଛା, ଅଟୋମେଟିକ ବାବୁ ବଲବେ ତୋତେ। କାଇଁ ହଉଛୁ ରେ ତୁଇ? ଅତି ଉତ୍ସାହ ହଉଛେ। ବିଶେଷ ନାଇଁ ହୋ। ଯେ କିସମର କୀର୍ତ୍ତନ କରୁଛ ତମେ, ହେ କିସମେ ରହ। ନାଇଁ ପରେ। ଚାରଟା ସ୍ପିକର ଲଗେଇ ନିଏ ଖୋଲର ଚାରି ତର। ଇଟା ପରେ ଖୋଲ। ସ୍ପିକର ଖୋଲ ଦର ବଜା ଦେଖମା। ଓଏ ବାବୁ, ତୁଇ ବାବୁ ଆ କି ନନି ଆ ବୋଲଛେ? ବାବୁରେ! ହେଥିର୍ଲାଗି କବି ଗୁଟେ ପଦ ଲେଖିଲେ। ହଁ। ମାୟା ଜାଲେ ପଡ଼ି କରି। ଗୀତ ଶୁନ, ଟୁଟିକେ ଲୋଭ ନା କର ତୁଇ। ଅକାଲେ ମଲେ କାଁ କରବୁ? ଇ ବୋଲଛେ କି ନି? କେଡ଼େ ତୁର ରଡ଼ୁଛେ ବୋଲଛେ। କିଏ ଗୋଟେ ସିଟି ମାରୁଛେ ବୋ? କେଡ଼େ ତୁର ରଡ଼ୁଛେ ବୋଲଛେ। ଏ, ସିଟି ବନ୍ଦ କର। ତୁଇ କାଁ ହେଲେ କୁଥୁଛ ତମେ? ତମେ କାଁ ହେଲେ ଅତିଶୟ କୁଥୁଛ? ଆମେ ରଡ଼ୁଛୁ, ତୁମେ କାଁ କରି କୁଥୁଛ? ଆମେ ତ ରଡ଼ୁଛୁ, ଆମର ଟୁଟି ଅଛେ, ଆମେ ରଡ଼ମୁ। ତମେ କାଁ ହେଲେ ନା ପାରିକିରି କୁଥୁଛ? ଆରେ ମାୟା ଜାଲେ ପଡ଼ି କରି। କେବା? ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ। ଅକାରଣ କଲୁ ତୁଇ ରେ ମନୁଷ ଜୀବନ। ଅକାରଣ କଲୁ ତୁଇ ରେ ମନୁଷ ଜୀବନ। ମୁଇଁ କହେଲି, जोर का झटका धीरे से लेगा, ମେରିଣ୍ଡା ପିଇବାର ଛେତକା ହୋ ବୋଇଲି ଯେ, ମେରିଣ୍ଡା ପିଇବୁ ଆର୍ ଛେତକା ପରେ ହେବୁ। ଆରେ ମେରିଣ୍ଡା କେ ପିଇଲେ ଛେତକା ହଉଛେ କେ? ତୋର ବାଗି ରମ୍ ପିଇଲେ ଛେତକା ହେବେ ଆର୍ କ୍ୱାର୍ଟର ନୁ ଏନକେ ଆସି ନା ପାରନ୍ ଜଲଦି ଗଲା। ବୁଝଲୁ କି ନି? କିନ୍ତୁ ଯଦି ବି ମେରିଣ୍ଡା ପିଇବୁ, କାଁ ହେଲେ ଛେତକା ହେବୁ? ଥଣ୍ଡା ଥିବା, ପୁରା କୁଲ ଥିବା, ମାରି ନେବୁ, ପୁରା ଶାନ୍ତି ଲାଗବା, ଆରାମ ସେ ଛେତକା ହେଇକିରି ଶୁଇବୁ। ହେତୁ ଖରାପ ଭାବବାର କାଣା ଅଛି? ଆସୋ। ଅତି ଉଷଧ ହେବାଟା ଭଲ ନୁହେସେ। ବିଲକୁଲ। ଗୁଟେ ପଦ କହିଲେ, ହଁ। ଏଇ ଭବ ସଂସାରରୁ ଯଦି ତରବୁ, ହଁ। ଯେ କାଣା କରବୁ ବୋଲେ କାଣା ବୋଲଛି ଜାଣିଛୁ ସେ ମୋର ଭାଇ? ହଁ। ହଁ। ଇସାନୁ ଗୁଟେ ପଦଟେ ଦେଲା। କେନ୍ ପଦ ଦେଲା? ରାମ ଗୋବିନ୍ଦ ମହାବାହୁ, ହଁ। ଏ ଜନ୍ମ ନ କରିବୁ ଆଉ। ହଁ। ବୋଲେ କାଇଁ ଜନ୍ମ? ମାକଡ଼ ମୁଗୁଡ଼ା ଦେବା ତ। ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ବଏଲା। ଭାସୁଥିଲୁ ମହୋଦଧି କୂଳେ, ତୋତେ ପାଣିରୁ ଆଣିଛୁ ଛାଲୁର ମିତଣୀ, ଧନ୍ୟ ତୋର ବାଙ୍କ ଚାହାଣୀ। ଇଟା କାଣା? ହଁ। ଆକ୍ସନ ବୋଲ। ହଁ। ଆପଣା ଅବସ୍ଥା ଦେଖିଣ ବ୍ୟବସ୍ଥା କହଇ ଦୁର୍ବଳ ଅଙ୍ଗ। ଅଙ୍ଗ। ଉଲ୍ଲୋକ କେବେ ବସନ୍ତ ପ୍ରଭାତେ ଧରିବି କୋଇଲି ସଙ୍ଗ। ସଙ୍ଗ। ଆରେ ତୁଇ ଯେତ୍କିରି ଲୋକ ସେତ୍କି ରହ। ଆରେ ପେଚା। ତୁଇ ପେଚା ହିସାବେ ରହ, କୋଇଲିର ସାଙ୍ଗେ ସାଙ୍ଗ ଧରମି ବୋଲବୁ ଯେ ହେବା। ଯେତେବେଳେ ବସନ୍ତ ଋତୁ ଆଏସି, ହଁ। କୋଇଲି କେନ୍ତା ରଡୁଥିସି, ହଁ। ସେନ ପେଚା ପିଚରା ଖେସେକରି କେଁ ମାରି ନଉଛେ ସ୍ପିକର, ହଁ। ଆର୍ ଦେଖାଉଛେ ଆଜ୍ଞା ମାନଙ୍କର ଆଗରେ କିଛି। ବଢ଼େଟା ବାହାକ ବୋଲବେ ସତେ। ଦିନେ ନାଇଁ ଭଜଲୁ ରାମ। ବାବୁରେ। ହଁ, ହଁ। ଆଜି ମାଙ୍କର ପୂଜା ଚାଲିଛେ। ସେ ବାବଦରେ ଆଜ୍ଞା ମାନେ ଆଜି ନିମନ୍ତ୍ରଣ କରିଛନ୍ ଉଭୟ ସଂକୀର୍ତ୍ତନ ଦଳକୁ। ଆଚ୍ଛା। ସେ ବାବଦରେ ଆଲୋଚନା କର୍ମା। ଆଲୋଚନା କର୍ମା। ହଁ। ଯେନ୍ଟା ମା ମାହେଶ୍ୱରୀ, ହଁ। ସେଇ ମା ଦୁର୍ଗା, ହଁ। ତାଙ୍କର ଅନେକ ରୂପ ବାବୁ। ହଁ। ହେଲେ ସେଇ ମାଙ୍କର ପୂଜା କେବଳ ଯେନ୍ଟା ଦୁର୍ଗା ପୂଜା, ହଁ। କରିଥିଲା କିଏ? କିଏ? କରବାର ଦ୍ୱାରା ମାନବ କେନ୍ ଗତି ପାଏସି? କେନ୍ ଗତି ପାଏସି? ଆମେ ସମସ୍ତେ ଆଜି ଦୁର୍ଗା ପୂଜା କରୁଛୁ। ଦୁର୍ଗା ପୂଜା କରୁଛୁ। ମାଙ୍କର ପୂଜା କରୁଛୁ। ହଁ, ହଁ। ଏ ବାବଦରେ ଆଜି ଆଲୋଚନା ହେବା। ଆଲୋଚନା ହେବା। ଆରେ ମହିଷା ମର୍ଦ୍ଦିନୀ ଦୁର୍ଗା ଆବିର୍ଭାବ କଲେ କାଇଁ କାମ ଦେବା? ଯେହେତୁ ତମେ ବିଷୟ ଉଠଉଛ ବା ଷ୍ଟାର୍ଟ କରୁଛ, ହଁ, ହଁ, ହଁ। ଆମେ ଦୁଇଟା ସଂକୀର୍ତ୍ତନ ଦଳ ଅଛୁ। ଅଛୁ। ଯେହେତୁ ତମର ଆଗ ଆରମ୍ଭ ହଉଛେ, ହଁ, ହଁ। ତମେ ଯେନ୍ ଜାଗାନୁ ଛାଡ଼ବ, ସେଇ ଜାଗାନୁ ଆମର ଭାଇ ଉଠଉଥିବାର ସେ ଭାଇ ସେ ଜାଗାରୁ ଉଠଉଥିବାର କଥା, ସେ ଜିନିଷକେ କହି କରି, ହଁ, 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 ହଁ। କି ତମେ ଏଇ ଜାଗାରୁ ଛାଡ଼ିଥିଲ, ହଁ, ହଁ। ମୁଇଁ ଏଇ ଜାଗାରୁ ଆରମ୍ଭ କରୁଛେ ବୋଲିକରି। ହଁ, ହଁ, ହଁ। କିନ୍ତୁ ତମର ଲାଗି ବି ଅଛେ। ଅଛେ। ସେ ଭାଇ ଯେନ୍ ଜାଗାନୁ ଛାଡ଼ବା, ଆମେ ସେ ଜାଗାରେ ଫେର ଉଠାମା। ବିଲକୁଲ। ତାର ପରେ ଜାଗାର ବାଦ ହେବା। ଆରେ ବିରାଟର ଗାଁ ଯାଁ ପାରି ତା ଜାଗାରେ କାଁ କରିବ? ତୁଇ ଗୁଟେ ଜାଗାନୁ ଧରବୁ, ମୋର ମାନେ ଧରବେ ଗୁଟେ ଜାଗାନୁ। କେନ୍ ଲାଭଟା ରହବା ଏଠୁ? ବଲା ବିଷୟ ଟିକେ ବଢ଼ିଆ ହଉଛି। ହଁ। ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ। ସେଇ ମା ଦୁର୍ଗା ସ୍ୱରୂପିଣୀ। କେବା? କଳାର ସମ୍ଭାର ଭୂମିରେ ଆମର ଜଣେ, ହଁ, ଦର୍ଶକ ଭାଇ, ହଁ, କିଛି ଭାରତ ଟଙ୍କା ପ୍ରଦାନ କରିଛନ୍। ହଁ। ସେଇ ମା ଦୁର୍ଗା, ହଁ, ସଦା ସର୍ବଦା ତାଙ୍କର ମଙ୍ଗଳ ବିସ୍ତାର କରିଛନ୍, ଗୁଣାନ ଦେଖବା। ହରି ବୋଲ। ସମସ୍ତ ଦର୍ଶକ ଦର୍ଶିକା, ଆବାଳ ବୃଦ୍ଧ ବନିତା, ହଁ, ସମସ୍ତଙ୍କର ସେଇ ମା ମହେଶ୍ୱରୀ ମଙ୍ଗଳ ବିସ୍ତାର କରିଛନ୍, ଗୁଣାନ ଦେଖବା। ହରି ବୋଲ। ସିଆବର ରାମଚନ୍ଦ୍ର କି ଜୟ। बोलो भाई प्रेम से। ରାଧେ ଶ୍ୟାମ। ସେ ମା ମାହେଶ୍ୱରୀଙ୍କର ଆବିର୍ଭାବ ବାବଦରେ ଆଉ ତୁମାର କଥା ବାବୁ। ଆସୁ, ଆସୁ। ତାଙ୍କର ପୂଜା ବାବଦରେ ପହଲା ଟିକେ ଜାଗା ଆଲୋଚନା ହଉ। ହଁ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? राम और श्याम का, राम और श्याम का नाम लीजिए। अच्छा। भक्ति और प्रेम का मजा लीजिए। क्या बात? भक्ति और प्रेम का मजा लीजिए। राम और श्याम का, राम और श्याम का, अच्छा, नाम लीजिए। हाँ। भक्ति और प्रेम का मजा लीजिए। भक्ति और प्रेम का मजा लीजिए। मजा लीजिए, मजा लीजिए, मजा लीजिए। भक्ति और प्रेम का मजा लीजिए। भक्ति और प्रेम का मजा लीजिए। राम और श्याम का, राम और श्याम का नाम लीजिए। भक्ति और राम और श्याम का, राम और श्याम का नाम लीजिए। भक्ति और प्रेम का। ତ ବାବୁରେ, ସେ ମାଙ୍କର ନାମକୁ ଯେ ସ୍ମରଣ କରିବ, ଆଚ୍ଛା। ଶ୍ରୋତା ବକ୍ତା ଦୁଇ ଲୋକ ଥିସନ୍ ବାବୁ। ହଁ। ଶ୍ରୋତାର ମଧ୍ୟ ପୁଣ୍ୟ ଥିସି। ପୁଣ୍ୟ ଥିସି। ବକ୍ତାର ମଧ୍ୟ ପୁଣ୍ୟ ଥିସି। ହଁ, ହଁ। ସେ ମାଙ୍କର ନାଁକେ ଯେ ସ୍ମରଣ କରସି, ହଁ। ଅନେକ ଜନ୍ମ ଜନ୍ମାନ୍ତର ପାପ କ୍ଷୟ ଯାଇଥାଏ ବାବୁ। ହଁ, ହଁ, ହଁ। ହଁ। ଠିକ୍ ସେନ୍ତା। ଠିକ୍ ସେନ୍ତା। ସତ୍ୟ ଯୁଗରେ ବାବୁ। ହଁ। ସେଇ ମାଙ୍କର ପୂଜା ଜଣେ କରିଥିଲା। କିଏ କରିଥିଲା? ହେଲେ ମାଙ୍କର ପୂଜା କରବାର ଦ୍ୱାରା, ହଁ, ମାନବ କେନ୍ ଗତି ପାଏସି? ଆଚ୍ଛା। ସେଟା ଆଲୋଚନା କରମା। ହଁ। ଯେ ସମସ୍ତେ ଆଜି ଆମେ ଦୁର୍ଗା ପୂଜା କରୁଛୁ ବାବୁ। ଦୁର୍ଗା ପୂଜା କରୁଛୁ। କାଁ କରି କରାଯାଏସି? କାଁ କରି କରାଯାଏସି? କିଏ କରିଥିଲା? ହଁ। ତାର ଆଲୋଚନା ହଉଥା ବାବୁ। ହଉଥାଉ, ହଉଥାଉ। ଅଛି। ହଁ। ଆରେ ଥିଲେ ଜଣେ ରାଜା, ମଣ୍ଡଳରେ ଥିଲେ ଜଣେ ରାଜା। ଅନନ୍ତ ସିଦ୍ଧି ନାମରେ। ବୋଲଛେ ବା। ପୁରା ଖେଲେଇ ଖେଲେଇ। ହଁ, ହେ। ହଁ। ସତ୍ୟ ଯୁଗରେ। ଆଚ୍ଛା। ଅନନ୍ତ ସିଦ୍ଧି ବୋଲି ରାଜା ଥିଲେ। ହଁ, ହଁ, ଥିଲେ। ସେ ବଡ଼ ପ୍ରତାପୀ। ସେ ଜଣେ ପ୍ରତାପୀ ରାଜା ଥିଲେ। ପ୍ରଜା ଗଣମାନଙ୍କୁ ପୁତ୍ର ସହିତ ପାଳନ କରୁଥିଲେ ବାବୁ। ଆରେ ସେ ନଗର ଶୋଭା। ସତ୍ୟ ଯୁଗରେ ଅନନ୍ତ ସିଦ୍ଧି ବୋଲି ଜଣେ ରାଜା ଥିଲେ। ହଁ। ସେ ବଡ଼ ପ୍ରତାପୀ ରାଜା ଥିଲେ। ଆଚ୍ଛା। ଦିନେ କାଣା କରିଛନ୍? ହଁ। ପଣ୍ଡିତ ଗୋଷ୍ଠୀ ମେଳରେ ବସିଛନ୍। ହଁ। ଏବଂ କିଛି ଧର୍ମ ବଚନ ଶୁଣିଛନ୍। ହଁ। ଯେ ସେଇ ଜାଗାରେ ରାଜା କାଣା ଶୁଣିଛନ୍? ହଁ। ଯେତେବେଳେ ଏଇ ପାପାତ୍ମା ଶରୀର, ହଁ, ପିଣ୍ଡକେ ଛାଡ଼ିକରି ଚାଲି ଯାଏସି, ହଁ, ଅନେକ ଯମ ଯାତନା ପାଏସି, ଆଚ୍ଛା, ଯମଦଣ୍ଡ ପାଏସି। ହଁ। ଏଇ କଥା ଚିନ୍ତା କରି ରାଜା ତାର ମନରେ ଭୟଭୀତ ହେଇଗଲା। ହଁ, କୀର୍ତ୍ତନ କଲେ ଆଜ୍ଞା। ହଁ, ହଁ। ଯେ ମୁଇଁ କେନ୍ତେ କରି ଯମଦଣ୍ଡ ନା ପାଏ। ହଁ। ଯେ ମୁଇଁ କେନ୍ତେ କରି ଯମଦଣ୍ଡ ନା ପାଏ। ହଁ। ଏତିକି କଥା କହା ବୋଲଛ। ହଁ। ସେଇ ଜାଗାରେ ତ୍ରିକୁଟେଶ୍ୱର ବୋଲି ତାଙ୍କର ଜଣେ ମନ୍ତ୍ରୀ ଥିଲେ। ହଁ। ସେ ମନ୍ତ୍ରୀ କାଣା କହିଲେ? କାଣା କହିଲେ? ହେ ରାଜା, ହଁ, ତୁମେ ଯଦି ଭଗବାନଙ୍କର ପୂଜା କରବ, ହଁ, ମା ଦୁର୍ଗାଙ୍କର ପୂଜା କରବ, ହଁ, ତାହେଲେ ତୁମେ ଭବ ସଂସାରରୁ ତରିଯିବ, ତରିଯିବ। ଯମ ଯାତନାରୁ ମୁକ୍ତ ହେବ ବୁଝଛ। ହଁ, ହଁ, ହଁ। ସେଇ ଜାଗାରେ କାଣା କରିଛ? ହଁ। ଆରେ ଏହା ଶୁଣି ନରେଶ୍ୱର କରନ୍ତି ବିଚାର। ବାବୁରେ, ଇଟା ହଉଛେ ବିଦ୍ୟା କ୍ଷେତ୍ର। ବିଦ୍ୟା କ୍ଷେତ୍ର। ଆଲୋଚନା, ସମାଲୋଚନା ଏବଂ ପର୍ଯ୍ୟାଲୋଚନା ହେଉଥିବାର କଥା। ସବୁଆଡୁ ହେଉଥିବାର କଥା। ସେଇ କଥା ଶୁଣିକରି ରାଜା କାଣା କରିଛେ? ପାଞ୍ଚଟା ରଙ୍ଗ ମିଶାଲେ କି ରଙ୍ଗୀନ କୀର୍ତ୍ତନ ହେସି। ହଁ। ବୁଝିଲ କି ନି? ହଁ। ନାହେଲେ ରଙ୍ଗୀନ କୀର୍ତ୍ତନ ନା ହୁଏ। ନାଇଁ କୁହାଯାଏ ବୋଲା। ଖାଲି ଖେଲି ଖେଲି କୀର୍ତ୍ତନ କରବ ବୋଲେ ସେଟାକେ କୁହାଯାଏ ପ୍ରେମ କୀର୍ତ୍ତନ ବା ଉଦଣ୍ଡ କୀର୍ତ୍ତନ। ଉଦଣ୍ଡ କୀର୍ତ୍ତନ କୁହାଯାଏ। ହଁ। ଯେ ସେଇ ଜାଗାରେ ରାଜା କାଣା କରିଛନ୍? ହଁ। ସେ ହଉଛନ୍ ଶଙ୍କର ଭଗବାନଙ୍କର ବିଶ୍ୱାସୀ ବାବୁ। ଆଚ୍ଛା। ସେଇ ଜାଗାରେ ରାଜା, ହଁ, ଶଙ୍କର ଭଗବାନଙ୍କର ଦରବାରକେ ଯାଇଛନ୍, ହଁ, ଏବଂ ସ୍ତୁତି କରୁଛନ୍ ବାବୁ। ହଁ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ ବୋଲଛନ୍। କ୍ୟା ବାତ! ଓଁ ନମଃ ଶିବାୟ। ହଁ। ନମଃ ଶିବାୟ ହଉଛେ ପାଞ୍ଚଟା ଅକ୍ଷର। ହଁ। ପାଞ୍ଚଟା ଅକ୍ଷର, ପାଞ୍ଚଟା ମନ୍ତ୍ର ଥିସି ବାବୁ। ହଁ, ହଁ, ହଁ। ଆମର ଭାଇକେ ଟିକେ ଜାଗାରେ ମିସ୍ କଲ୍ ଦେମା। ହଁ। ଆମେ ଯୁଡ଼େ କହେମା, ଆମର ଭାଇ ଯେନ୍ତି ଭାବରେ ତିନିଟା ଆଲୋଚନା କରବା। ହଁ। ଦେଖମା, ଅନେକ ଜାଗାରେ ପଢିଛୁ, ହଁ, କହିଥିଲା, ହଁ, ଶିଖି ସୁଖା କରି ଆଇଛନ୍ କି ହେ ବଦରେ ଅଛନ୍ ଯେ ପରୀକ୍ଷା କରମା। ହଁ, ହଁ, ହଁ। ପହଲା ହଉଛେ ନ। ହଁ। ନଗେନ୍ଦ୍ର ହରାୟ ତ୍ରିଲୋଚନାୟ ଭସ୍ମାଙ୍ଗ ରାଗାୟ ମହେଶ୍ୱରାୟ, ହଁ, ନିତ୍ୟାୟ ଶୁଦ୍ଧାୟ ଦିଗମ୍ବରାୟ ତସ୍ମୈ ନକାରାୟ ନମଃ ଶିବାୟ। ନମଃ ଶିବାୟ। ନ ଗଲା। ହଁ। ତାପରେ ମ ଆଏବା। ହଁ। ମନ୍ଦାକିନୀ ସଲିଳ ଚନ୍ଦନ ଚର୍ଚ୍ଚିତାୟ ନନ୍ଦୀଶ୍ୱରୀ ପ୍ରଥମ ନାଥ ମହେଶ୍ୱରାୟ। ହଁ। ମନ୍ଦାର ପୁଷ୍ପ ବହୁ ପୁଷ୍ପ ସୁପୂଜିତାୟ ତସ୍ମୈ ମକାରାୟ ନମଃ ଶିବାୟ ବୋଲଛି। ହଁ। ଏ ଯାଇଛେ ନମଃର କଥା। ହଁ। ଶିବାୟ ଆର୍ ଯେନ୍ ତିନିଟା ଅକ୍ଷର ରହେଲା, ହଁ, ତିନିଟା ଶ୍ଲୋକ ଅଛେ। ହଁ। ମୋର ଭାଇ ଯଦି ସାଧନା କରିଥିବା ଆଲୋଚନା କରବା। ଇଟା କେନ୍ତା ଫେରି ଜାନିଛ କି ନି? ହଁ, ହଁ। ହଁ, ଇଟା ପରେ ଗୀତ। ଲତା ମଙ୍ଗେଶକର ହାରି ଯିବା ବୋଲି। ହଁ, ହଁ। ବୁଝିଲେ, ମନଦୁଆର କରବୁ ଗୋ। ହଁ। ଧନ୍ୟ ସେ ଗୀତ, ଧନ୍ୟ ସେ ବାଜନା। ହଁ। ଇଟା କର ଗୀତ ବି ସଫା ସଫା ହଉଛେ। ସଫା ସଫା। ଆର୍ ବାଜନା ବି ସଫା ସଫା ହଉଛେ। ହଁ। ଇ ପୁରା ବହୁତ ପରିଶ୍ରମ କରୁଛେ କି ନି ମୋର ବାବୁ ପିଲା। ହଁ। ହଁ। ବହୁତ ପରିଶ୍ରମ। ମୋର ପୁତରା ଯେନ୍ତା କଲେ ଏଇଟା କଲେ। ହେନ୍ତା କେ। ବୁଝିଲ କି ନି? ହଁ, ହଁ, ହଁ। ଯେହେତୁ ମୋର ପୁତରା ହେ। ଘରେ ତୁମର ମାନ ଥାନ କରବ, ଏଇଟା ବିଦ୍ୟା କ୍ଷେତ୍ର ହେ, ବୁଝିଲ? ଯେ, ହଁ, କେନ ବୋଲ ସେଟା? ମାନ ଡାର କେନ ଯାଇଛେ କେ? ଇନୁ ଆର କାଣା ମାମୁ ମୁମା ବୋଲେ ମୁଇଁ। ହେନ୍ତା କେ। ଯେ ଗୁଟେ କଥା। ହଁ। ଯେହେତୁ ଆମେ ବାଘ ମାନେ ଆଇଛୁ, ହଁ, ପରିଶ୍ରମ ଟିକେ ଟିକେ କରବାର କଥା। ହଁ। ସେଥିର୍ଲାଗି ଆମର ବାଘ ମାନଙ୍କର ବି କିଛି କିଛି ଟିକେ ହେବାର କଥା। ହଁ। ତେଣୁକରି କବି କେନ୍ତା ଲେଖଲେ? ହଁ। ଜଙ୍ଗଲ ଥିଲେ କି ଲାଭ ରେ ମାନବ, କାମ କଲେ ସିନା ହବ। ହଁ। ଜଙ୍ଗଲ ଥିଲେ କି ଲାଭ ରେ ମାନବ, କାମ କଲେ ସିନା ହବ। ହଁ। ବସି ଖାଇ ମୋଟା ହେଲେ ପଛେ ହୁଣ୍ଡାର ଘିଚିବ ବଲା। ହଁ। ଜଙ୍ଗଲଟେ ଧରିଛୁ, ହଁ, କାମଟେ କରୁଛୁ, କରୁଛୁ। କାମ କଲା ବାଗେ ଲାଗୁଥିବାର କଥା। ଲାଗୁ। ହେତେ ଇ ଖୋଲକେ କୁଡ଼କୁଡ଼ୁଥିବାର, ଚାରଟା ସ୍ପିକର ଲଗେଇ ନେବାର, ଦେଖେ ହେବୁ ବୋଇଲେ ମୁଇଁ ବଜଉଛେଁ ବୋଇଲେ ହେବା କେଁ? ନା ହୁଏ। ଚମଡ଼ା ଯେହେତୁ ପିଟୁଛୁ, ହଁ, ବନେଇକରି ମାର ଦେ। ହଁ। ପରିଶ୍ରମ କର, ଟଙ୍କା 2000 କି 2500 ନେବୁ, ସେଟା ଅଟବା। ହଁ। ଆର୍ ଅକାରଣା ଖାଲି ଏନ୍ତା ପଇସା ଉଠାଇବେ ନା। ନା। ତେଣୁକରି କଥାରେ ଅଛେ, ହଁ, ଯେହେତୁ ଆମେ ଖୋଲ ବଜଉଛୁ, ହଁ, ବା ଚମଡ଼ା ପିଟୁଛୁ, ହଁ, ଯେହେତୁ ଆମର ଗୋରୁ ଚମଡ଼ା ଲାଗିଛେ, ହଁ, ଯେହେତୁ ଆମର ଗୋମାତାର ଚମଡ଼ା ଲାଗିଛେ, ହଁ, ସେ ଗୋମାତା ବା ଗାଈ, ହଁ, କେଁ ଦୋଷ କରିଥିଲା ଯେ, ହଁ, ଇ ଚମଡ଼ା ଲାଗଲା ମୃଦଙ୍ଗରେ, ହଁ, ମାର ଖାଇଲା। ମାର ଖାଇଲା। ହଁ। କେନ୍ ପାପଟା କରିଥିଲା? ହଁ। ବଢ଼ିଆ ଜିନିଷ ଆଲୋଚନା ହଉ। ଏକ ନମ୍ବର। ତାରପରେ ଆଗକେ ଯିବା, ଆମର ଭାଇମାନଙ୍କର ଅନୁରୋଧ ରଖିକରି, ହଁ, ଗୋଟେ ମନୋରଞ୍ଜନ କାର୍ଯ୍ୟକ୍ରମ। ପୁରା ବିଲକୁଲ ଦବ। ହେଥିର୍ ଲାଗି କଥାରେ ଅଛେ, ହଁ, ଛାପକେ ଥାନ କଲଜାକେ ଛିଦ୍ରି ଯିବା ଭଟାକେ। ଆଚ୍ଛା। ଜବର କରି ଧରିଥାନ ଆଜ୍ଞା ମଲକି ଯିବା ବଟାକେ। ବଟାକେ। ଯେ ଚାଖିଛେ ସେ ଜାନିଛେ। ସମଲପୁରୀର ମିଠା। ଡାଲ ଖାଲି ସାଙ୍ଗେ ରସର କେଲି। ବାଜଲେ ଚୁଟକୁ ଚୁଟା। କଣା ବୋଲସି ଦେଖମି। ବଇରା ବୋଲସି ସୁନମି। ଇ ସମ୍ବଲପୁରୀର ଦାନେ ମାନେ ଛଟକି ବୋଲେ ଛୁଟା ବୋଲେ। କେନ୍ କିସମେ ଆମର ସେ ଗ୍ରାହକ ଭାଇ, ହଁ, ହଁ, ହଁ। ମୋର ଗ୍ରାହକ ଭାଇ ଛଟକିବେ ଖାଲି ଦେଖବ। ହଁ, ହଁ, ହଁ। କଲର ଫଲର ନ ଚାବି ଚୁବା ପକାସନ୍, ହଁ, ଆଜ୍ଞା, ଦେଖବେ ଟିକେ ଟାଇମ୍ ଆସୁଛେ। ହଁ। ସେଟା ପରେ କେନ୍ ଗୋବିନ୍ଦା ନାଚଲା, ହଁ, ହଁ। କେନ୍ ଅମିତାଭ ବଚ୍ଚନ ନାଚଲା, ନାଚଲା। କେନ୍ ଆମର ଲେଡିଜ ମାନଙ୍କର ବିଲ୍, ହିରୋଇନ ମାନଙ୍କର କଥା ବିଲ୍ କରସନ୍, ସେମାନେ ଅନେକ ନାଚି ନାଚସନ୍। ହଁ, ବଢ଼ିଆ ନାଚି ଜାନସନ୍। ଯେ ବାବୁ ରେ, ପ୍ରେମ ଗୁଟେ ଏନ୍ତା ଜିନିଷ। ପ୍ରେମ ଗୁଟେ ଏନ୍ତା ଜିନିଷ। ପ୍ରେମ ଗୁଟେ ଏନ୍ତା ଜିନିଷ। କାହାକେ ହସେଇ ନେସି। କାହାକେ କନେଇ ନେସି। ଆରେ କାହାକେ ସାରା ଜୀବନ ଲାଗି ବରବାଦ କରି ନେସି। ପୁରା ବରବାଦ କରି ନେସି। ଠିକ ସେନ୍ତା ପ୍ରେମର ଗୁଟେ ଗୀତ ଅଛି। ହଁ, ହଁ, ହଁ। ରାଧା କୃଷ୍ଣଙ୍କର ପ୍ରେମର ଭାବର ଗୁଟେ ଗୀତ ଅଛି। ଆଚ୍ଛା। କେନ୍ତା ଅଛି? ହଁ। ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। ଯେତିକି ମାଇକ୍ ଲଗାଲେ କାଁ କରବ? ଶୁଆ ଶାରୀ ଲେଖେ ମିଶି ରହିଥିଲା, ଏକଲା କରି ଦେଲୁ। ଏ କେବେ ହାତ ନାଇଁ ଛାଡ଼େ କହେଲୁ। ଏ କେବେ ଧୋକା ନାଇଁ ଦିଏ କହେଲୁ। ସାଥ ଛାଡ଼ି ତ ଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ସାଥୀରେ। ଜୀବନକେ ମୋର୍ ବରବାଦ କରିଦେଲୁ, ପୁରା ବରବାଦ କରିନେଲୁ। ଆଖିରେ ଆଖି ମିଶେଇ କରି ସପନ ଦେଖାଲୁ। ଶୁଆ ଶାରୀ ଲେଖେ ମିଶି ରହିଥିଲା, ଏକଲା କରିଦେଲୁ। ଆଚ୍ଛା। ଏ କେବେ ଧୋକା ନାଇଁ ଦିଏ କହେଲୁ। ପୁରା ମ୍ୟୁଜିକ ବିଲ୍ କ୍ଲିୟର କ୍ଲିୟର। କେବେ ହାତ ନାଇଁ ଛାଡ଼େ କହେଲୁ। ଆହା। ହାତ ଛାଡ଼ି ତ ଦେଲୁ। ସବୁବେଲେ ଏନ୍ତା କନ୍ଦାଲୁ କାହ୍ନୁ ରେ, ମୋର୍ ବିନେ କେନ୍ତା ରହିଗଲୁ। ଆଚ୍ଛା। ସବୁବେଲେ ଏନ୍ତା କନ୍ଦାଲୁ କାହ୍ନୁ ରେ, ମୋର୍ ବିନେ କେନ୍ତା। ପୁରା କେଚ୍ କାଚ୍, କେଚ୍ କାଚ୍ କରିଦବ। ମ୍ୟୁଜିକ କେ ବଢ଼ିଆ ବୋଲଛି। ଲା, ଲା। ଠାକ୍ ଠାକ୍ ବୋଲବା ପୁରା। ତାରପରେ ଯାକର ହେବା। ହଁ। ଆରେ କିଛି ନା, ଖାଲି ଦେଖୁଛ? ଲାଗି ଲାଗି ଯାହା ଯାହା କରେ କାଁ କରବା? ଏଟା ଅଟୋମେଟିକ ଫିର୍ ଯାବା। ଆରେ ଆଖି ନେ ସବୁବେଲେ ହେନ୍ତା କନ୍ଦାଲୁ କାହ୍ନୁ ରେ। ହଁ। ମୋର୍ ବିନେ। ହଁ। କ୍ଲିୟର କଟ୍ ବୋଲ। କାଁ ଛିଡ଼ାନ ବୋଲସି, ଫେର୍ ତଲେ ବସିକିରି ଦେଖ ତ। ହଁ, ହଁ। ମତେ ବି ଅଧା ଘଣ୍ଟା ଟାଇମ୍ ଦେବେ। ହଁ, ହଁ। ତୁଇ କାଁ ହେଲେ ଏତ୍କି ଲୁକି ପଡୁଛୁ? ହଁ, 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 ହଁ। ପକାଲା ଟୋଲାବ। ମିଚକାଲୁ। ଆର୍ କେନ୍ତା ଅଛେ? ହଁ। ତୋର୍ ସାଙ୍ଗେ ମିଶି ଦେଖିଥିଲି ମୁଇଁ ଆହୁରି କେତେ ସପନ। ପୁରା ହେଇଗଲା ଇ ଜନମେ ଆମର ଭାବର ବନ୍ଧନ। ମ୍ୟୁଜିକ କାଁ ବୋଲବା କ୍ୟା? ବୋଲବା। ଗିଡ଼ି ଗିଡ଼ି ଗିଚାଣ, ଗିଡ଼ି ଗିଡ଼ି ଗିଚାଣ, ଗିଡ଼ି ଗିଡ଼ି ଗିଚାଣ, ଗିଚା। ଖିଡ଼ି ଗିଡ଼ି ଖିତାଣ, ଖିଡ଼ି ଗିଡ଼ି ଖିତାଣ, ଖିଡ଼ି ଗିଡ଼ି ଖିତାଣ, ଖିତା ବୋଲବା। ତୋର୍ ସାଙ୍ଗେ ମିଶି ଦେଖିଥିଲି, ହଁ, ମୁଇଁ ଆହୁରି କେତେ ସପନ। ପୁରା ହେଇଗଲା ଇ ଜନମେ ଆମର ଭାବର।